ହାଇ ଗାଇସ୍, ମୁଇଁ ଦେବ କୁମାର, କ୍ରେଜି ବୟ ଦେବ ଅଫିସିଆଲ। ସ୍ୱାଗତ କରୁଛେଁ ତମମାନକେ ଆର୍ ଗୋଟେ ନୂଆ ଭିଡିଓ। ସୋ ଗାଇସ୍, ଆଜି ବି ତମମାନେ ଦେଖି ପାରୁଥିବ, ସେ ବାହାରରୁ ଏକା ଷ୍ଟାର୍ଟ ହେଇଛେ। ତ ବାହାରରୁ ଷ୍ଟାର୍ଟ ହେଇଛେ ବେଲେ ଇଟା ବାହାରରୁ ଏକା, ଇଟା ଦେଖି ପାରୁଛ ନା, ଇଟା ସବୁ ବାହାଲ। ଆରୁ ଇଟା ହେଲା ସେ ଘର, ଯେନ୍ଟା କି ମୁଇଁ ଇନେ ଏକା ଭିଡିଓ ପତର ସବୁ ବନାସି। ତ ବସିଥିଲି ବସିଥିଲି, ଘରେ କିଛି କାମ ନାଇଁ ଥାଏ, ପଲେଇ ଆସଲି ଇଆଡ଼େ ଟିକେ। ଆର୍ ଯେବେ ବି ମୁଇଁ ଖାଲି ଟାଇମ୍ ପାଏସି ଗାଇସ୍, ମୁଇଁ ଇନେ ପଲେଇ ଆଏସି। ଆରାମସେ ଇନେ ଟିକେ ବସି ବୁସା କରି ମାଇଣ୍ଡ ଟିକେ ଫ୍ରେଶ୍ ହେସି, ତାପରେ ଯାଇକରି ଯାହା ସବୁ ହେସି। ତ ଗାଇସ୍, ତମମାନେ ଭାବୁଥିବ ଯେ ଭାଇ ଖାଲି ଏମିତି ବାହାରରୁ ଏକା ଭ୍ଲଗ୍ ବନଉଛେ, ଆର୍ କିଛି ଇଣ୍ଟରେଷ୍ଟିଂ ଜିନିଷ୍ ନାଇଁ ନା। ତ ଏକ୍ଚୁଆଲି ସତ୍ କହବାକେ ଗଲେ ଗାଇସ୍, ମୋର୍ ଲାଇଫ୍ରେ ଏକା ହେନ୍ତି କିଛି ଇଣ୍ଟରେଷ୍ଟିଂ ଜିନିଷ୍ ଏକା ନାଇଁ ନା ଯେ ମୁଇଁ ତମମାନକେ ସବୁ ସେୟାର କରବି। ବାସ୍ ଏନ୍ତି ଏକା ଚାଲିଛେ। ଆରୁ ରୋଷ୍ଟ ଭିଡିଓ ମୁଇଁ ଗୋଟେ ଅପଲୋଡ଼ କରିଥିଲି, ଗଲା କାଲି ନି ପରଦିନ ଗୋଟେ ଅପଲୋଡ଼ କରିଥିଲି, ବାକି ସେଟା ଭ୍ୟୁ ବି ନାଇଁ ଯାଏ ଗାଇସ୍। ଆର୍ ସେଇଦିନ ୟେଲୋ ଡଲାର ଦେଖାଲା। ଆର୍ ସେ ଭିଡିଓ ଟିକେ କେନ୍ତା ବେଲେ କମ୍ୟୁନିଟି ଗାଇଡ଼ଲାଇନ୍ସ ଖିଲାଫ କାଣା ମୁଇଁ ଭୁଲ କରି ଦଉଛେଁ, ତ ଏକ୍ଚୁଆଲି ରିଚ୍ ବି ନାଇଁ ଯିବାର୍ ଭିଡିଓ ମାନକର୍, କେନ୍ତା କାଣା ହେଇଗଲା ଯେ ବେଲେ ସଡନ୍ ପୁରା ଭ୍ୟୁ ଡାଉନ୍ ହେଇଯାଇଛେ। ଏବେ ମାସେ ତଲେ ପୁରା ଆରାମସେ ଠିକ୍ ଠାକ୍ ସବୁ ଭ୍ୟୁ ଯାଉଥିଲା, ଯାହା ବି ନର୍ମାଲି ପୁରା ଭ୍ୟୁ ଯାଉଥିଲା, ବାକି ଏବେ ପୁରା ଡାଉନ୍ ହେଇଯାଇଛେ। କାଲି ଗୋଟେ ବି ମୁଇଁ ଭ୍ଲଗ୍ ଅପଲୋଡ଼ କଲି, ସେଟା ଇ ଚ୍ୟାନେଲ୍ ନେ ନି କରି, ମୁଇଁ କ୍ରେଜି ବୟ ଦେବ ଅଫିସିଆଲ ଚ୍ୟାନେଲ୍ ନେ ସେ ଭ୍ଲଗ୍ ଅପଲୋଡ଼ କଲି, ତ ସେଥି ରିଚ୍ ବି ପୁରା ଡାଉନ୍ ହେଇଯାଇଛେ। ବେଲେ ରିଚ୍ ଟିକେ ଡାଉନ୍ ହେଇଯାଇଛେ ଗାଇସ୍, କେନ୍ତା କାଣା ହେଲା କାଣା ଯେ। ତ ଏନ୍ତି ଏକା ଚାଲିଛେ ସିନ୍। ଆରୁ ଏବେ ମୁଇଁ ଘରକେ ଯିବି, ଘରକେ ଗଲେ ଟିକେ ସ୍କ୍ରିପ୍ଟ ଲେଖିଦେବି। 3-4 ଦିନ ତଲେ ବହୁତ ହାର୍ଡ ରୋଷ୍ଟ ଭିଡିଓ ଆସୁଛେ। ଆରୁ ସେ ଥମ୍ବନେଲ୍ ମୁଇଁ କାଣା ବନେଇ ସାରଲି ନା, ବାକି ଶୋ କରବି କି ନାଇଁ ଯେ କହି ନି ପାରେ ଏଦିନେ। ତ ଦେଖୁଁ କେନ୍ତା କାଣା ହଉଛେ ଯେ ବହୁତ ଖତରନାକ ରୋଷ୍ଟ ଭିଡିଓ ଆସବା। ଆର୍ ସେ ରୋଷ୍ଟ ଭିଡିଓ କାହାର ଉପରେ ଅଛେ, କେନ୍ତା କାଣା ଅଛେ ଯେ ସେଟା ମୁଇଁ ତମମାନକେ ନି କହେ, ବାକି ଗୋଟେ ହିଣ୍ଟସ ଦେଇ ଦଉଛେଁ ଯେ ଏବେ ରିସେଣ୍ଟ 2 ଦିନ ତଲେ ଗୋଟେ ଆମର ଯେନ୍ଟା କି ମିଡିଆ ଗୋଟେ A1 Odia channel କି କାଣା ଗୋଟେ ନ୍ୟୁଜ୍ ଅଛେ, ସେଟା ତମମାନେ ସର୍ଚ୍ଚ କରବ। ଏଟା ପୁରା ପରମ ମାଗିଆଟା। ଯେନ୍ଟା କି ତମମାନେ ଜାନିଥିବ ଯେ ମୋର୍ ସମିଆ ନ୍ୟୁଜ୍, ନିବେଶ ପାଣିଗ୍ରାହୀ ଦାଦା, ସେମାନେ 2 ଗାଁ କି 2 ଦିନ ତଲେ ନ୍ୟୁଜ୍ ବନେଇ ଯାଇଥିଲେ। ଆରୁ ସେନର୍ ନ୍ୟୁଜ୍ ବାଲା ଗୋଟେ ଏକା ସେ ଦେଓଗାଁ ବ୍ଲକର ଏକା ଗୋଟେ ରିପୋର୍ଟର, ଯେନ୍ଟା କି A1 Odia channel, ସେ ଡାଇରେକ୍ଟ ଆସଲା ଆର୍ ମାଗିଆ ପୁରା ମୋର୍ ସମିଆ ରିପୋର୍ଟରକେ ପାଣିଗ୍ରାହୀ, ନିବେଶ ପାଣିଗ୍ରାହୀକେ ପୁରା ଧକ୍କା ଫକା ମାରିଦେଲା। ବେଲେ ଫୋନ୍ ବି ତାର୍ ନୁ ଛିନି ନେଲା। ଆରୁ ଡାଇରେକ୍ଟ ଓପନଲି ମନା କଲା ଭାଇ ଯେ ତୁଇ ଦେଓଗାଁ ନେ ରିପୋର୍ଟିଂ କରି ନି ପାରୁ ବୋଲି। ତ ଦେଖ ଗାଇସ୍, ବେଲେ ଯାହା ବି ରିପୋର୍ଟର ମାନେ, ରିପୋର୍ଟର କେତେ ଲାଗି ଥିସନ୍? ରିପୋର୍ଟର ମାନେ ଥିସନ୍ ଯେ ଯାହା ବି ନି କେନୁ, ଯାହା ପବ୍ଲିକର ବି ଅସୁବିଧା ହଉଛେ, ସେଟା ଲୋକ୍ ଲୋଚନ ମାନକେ ଆନବାରଟା ଥିସି, ଆରୁ ସବୁ ସରକାରକେ, ଗଭର୍ନମେଣ୍ଟକେ ଦେଖାବାର ଥିସି। ତ ଦେଖ, ରିପୋର୍ଟର ହେଇକରି ଏକା ରିପୋର୍ଟରକେ ସପୋର୍ଟ ନି କରବାର୍, କେନ୍ଥିର୍ ଲାଗି ସେ ସପୋର୍ଟ ନି କରବାର୍, କେନ୍ଥିର୍ ଲାଗି ସେ ମନା କଲା ଦେଓଗାଁକେ ଆସବାର୍ ଲାଗି, ତ ମୁଇଁ ବି ଜାନି ନି ପାରବାର୍। ମୋକେ ଯାହା ଲାଗୁଛେ ଯେ ମାଗିଆ ଟିକେ ମାତାଲି ମାଗିଆ ଏ, ଯେନ୍ଟା କି ମଦ୍ ଫଦ୍ ଟିକେ ପିଇ ଦେଇଛେ, ପିଆ ପୁଇ ଟିକେ ମାଲ୍ ଫାଲ୍ ଟିକେ ପିଇଛେ ଭଲିଆ ଲାଗ୍ସି। ତ ଦେଖ, ଆର୍ ମୋର୍ ସମିଆ ନିବେଶ ପାଣିଗ୍ରାହୀ ଦା ଏନ୍ତି ଗୋଟେ ଲୋକ୍ ଯେନ୍ଟା କି ଷ୍ଟାର୍ଟିଂରୁ ଏକା ପୁରା ଜିରୋ ଗ୍ରାଉଣ୍ଡର, ବେଲେ ଯାହା ବି ସବୁ ପବ୍ଲିକ୍ ପାଖେ ପହଞ୍ଚି ନି ପାରବାର୍ ନ୍ୟୁଜ୍, ସେ ନ୍ୟୁଜ୍ ମାନେ ଏକା ବନାସନ୍ ଆର୍ ସବୁ ସେମାନେ ଲୋକମାନକେ ଦେଖାସନ୍, ପବ୍ଲିକକେ ଦେଖାସନ୍, ସରକାରକେ ଜଣାସନ୍, ଯେନ୍ଟା କି ପୁରା ଜିରୋ ଗ୍ରାଉଣ୍ଡରୁ ଯାହା ବି ସବୁ ହଉଛେ, ଯେନ୍ ଜିନିଷଟା ସରକାର ପାଖେ ଜାନି ନି ପାରବାର୍, ସେ ଜିନିଷ୍ ମାନେ ଏକା ସବୁ ଦେଖାସନ୍, ଲୋକର୍ ସୁବିଧା ଅସୁବିଧା ସବୁ ବୁଝସନ୍, ସବୁ ରିପୋର୍ଟର। ବେଲେ ମୋର୍ ହିସାବରେ ଗାଇସ୍, ତମମାନେ ସତ୍ କୁହ କି ନି କୁହ, ନିବେଶ ପାଣିଗ୍ରାହୀ ଦା ଗୁଟେ ଏନ୍ତା ରିପୋର୍ଟର, ଯେନ୍ଟା କି ଆମର ଓଡ଼ିଶାରେ ତାକର୍ ଏନ୍ତା ରିପୋର୍ଟର କେହି ନେଇ ନା। ବେଲେ ଦେଖ, ଏବେ ତମେ ନି କେନୁ OTV ବାଲା ଯିବା, OTV ବାଲା ଯିବା ବେଲେ ବି ନି କେନୁ, ଆଜି ଯଦି ତମର ଯଦି ଭଲ୍ ଦିନ ଅଛେ ବେଲେ ତମମାନକେ ରିପୋର୍ଟିଂ କରବା, ବାକି ତମର ଯଦି ଖରାପ ଦିନ ହେଲା ବେଲେ କଣ ହେଇଥିଲା ସେ ଦିନ, କାଣା, କେନ୍ଥିର୍ ଲାଗି ହଗିଦେଲେ, କେନ୍ଥିର୍ ଲାଗି କାଣା କଲେ, ଏନ୍ତି ସେନ୍ତି ବଲିଆ ବାକି ନ୍ୟୁଜ୍ ମାନେ ଥିସନ୍। ବାକି ନିବେଶ ପାଣିଗ୍ରାହୀ ଦା ହେନ୍ତି ନେଇ ସେ, ଯାହା ବି ତାକର୍ ଲୋକମାନକର୍ ସୁବିଧା ଅସୁବିଧା ଯାହା ବି ବିତୁଥିବା, ସବୁ ସେଟା ସେ ଜିନିଷ୍ ମାନକେ ଏକା ଆମର ନିବେଶ ପାଣିଗ୍ରାହୀ ଦା ଦେଖାସନ୍, ପବ୍ଲିକକେ ଦେଖାସନ୍, ସରକାରକେ ଜଣାସନ୍। ବାକି କାଣା କରବା, ମାଗିଆ ଗୁଟେ ହାରାମି ରିପୋର୍ଟର, ଯେନ୍ଟା କି A1 Odia channel, ତ ଡାଇରେକ୍ଟ ମନା କଲା। ଫାର୍ଷ୍ଟ ଏକ୍ଚୁଆଲି ନିବେଶ ପାଣିଗ୍ରାହୀ ଦା ତାକର୍ ଚ୍ୟାନେଲ୍ ନେ ଫାର୍ଷ୍ଟ କଲ୍ ରେକର୍ଡ ଛାଡ଼ଲେ, ଯେନ୍ଟା କି କହିଥିଲା A1 Odia channel ଯେ ତମେ ଦେଓଗାଁକେ ରିପୋର୍ଟିଂ କରି ଆସବାଟା ନେଇ ସେ, ତମର ମନା ଅଛେ ଦେଓଗାଁକେ ବୋଲି। ତ ଭାଇ, ଏନ୍ତି ଗୁଟେ କଥା, ଆଜି ପର୍ଯ୍ୟନ୍ତ ଯାହା ବି ନି କେନୁ ଏନ୍ତି କିଛି ନି ହେଲା ଯେ ରିପୋର୍ଟରକେ ଗୁଟେ ଗାଁକେ ଆସବା ଲାଗି ମନା କରବେ। ରିପୋର୍ଟର ଭାଇ ଯାହା ବି ସବୁ କରସି, ତାର୍ ଭ୍ୟୁଜ୍ ଲାଗି ନି କରେ, ଯାହା ବି ସବୁ ଲୋକମାନକର୍ ସୁବିଧା ଅସୁବିଧା ଥିସି, ସେ ସବୁ ହି ଜିନିଷ୍ ଲୋକମାନକେ ଦେଖାସି, ପବ୍ଲିକକେ ଦେଖାସି, ସରକାରକେ ଜଣାସି, ରିପୋର୍ଟର ମାନେ ହେନ୍ତା କରସନ୍। ବାକି ଇ ମାଗିଆ କେତେଟା ବାରଜାତିଆ ବାରବାଟିଆ ନ୍ୟୁଜ୍ ମାନେ ଅଛନ୍, ଯେନ୍ଟା କି ଏନ୍ତି ଏକା ଗାଁଡ଼ ମସ୍ତି ଚଲେଇଛନ୍। ଆରୁ ନିବେଶ ପାଣିଗ୍ରାହୀ ଦାକେ ବହୁତ ଲୋକ୍ କହେସନ୍ ଯେ, ହଁ, ନିବେଶ ପଇସା ମାଗସି, ଏନ୍ତି କରସି, ପଇସା ଲାଞ୍ଚ ନେସି, ଗୋଟେ ରିପୋର୍ଟିଂ କରବା ଲାଗି ଏନ୍ତି ପଇସା ନେସି, ସେନ୍ତି ପଇସା ନେସି ଲୋକମାନଙ୍କର ପାଖରୁ। ମୋର୍ ଭାଇ, ଯଦି ସେ ପଇସା ନେସି କି ନି, ପଇସା ନେସି ବେଲେ ଏନ୍ତି ଯାହା ବି ସବୁ ନ୍ୟୁଜ୍ ମାନେ ସେ ନି ଦେଖାତା ଲୋକମାନକେ। ଯାହା ବି ସବୁ ଲୋକମାନଙ୍କର ପୁରା ଯାହା ଯେତ୍କି ପବ୍ଲିକ୍ ପାଖେ ପହଞ୍ଚି ନାଇଁ ପାରବାର୍, ଯାହା ବି ସବୁ ନ୍ୟୁଜ୍ ରହିଯାଉଛେ, ଲୋକମାନଙ୍କର ସୁବିଧା ଅସୁବିଧା ଯାହା ବି ରହୁଛେ, ସେ ଜିନିଷ୍କେ ଏକା ଆମର୍ ନିବେଶ ପାଣିଗ୍ରାହୀ ଦା ଲୋକ୍ ଲୋଚନ୍କେ ଆନସନ୍, ପବ୍ଲିକ୍କେ ଦେଖାସନ୍, ସରକାରକେ ଜଣାସନ୍। ତ ଏତ୍କି ଏକା ଥିଲା। ଆରୁ ତାର୍ ଟପିକ୍ରେ ଏକା ଗୁଟେ ରୋଷ୍ଟ ଭିଡ଼ିଓ ଆସ୍ବା ବୋଲି ମୁଇଁ ବି ଭାବିଛି। ତ ଦେଖୁଁ କେନ୍ତା କାଣା ହଉଛେ ଯେ, ଆର୍ 3-4 ଦିନ ୱେଟ୍ କର। ଏବେ ମୁଇଁ ଘରକେ ଯିବି, ଘରକେ ଗଲେ ଗାଧା ପାଧା କରିଦେବି। ଗାଧା ପାଧା ବି ନି କଲାର୍। ଘରକେ ଯିବି, ଘରକେ ଗଲେ ଗାଧା ପାଧା କରିଦେବି। ଆରୁ ଖାନା ପିନା ଟିକେ କରିଦେଇ କରି ସ୍କ୍ରିପ୍ଟ ଲେଖ। ତାପରେ ଆଜି ସ୍କ୍ରିପ୍ଟ ଲେଖବି, ମାନେ କାଲକେ ଆସିକରି ଇନେ ଭିଡ଼ିଓ ଫିଡ଼ିଓ ବନେଇଦେମା। ତାପରେ 2-3 ଦିନ ଏଡିଟିଂ ଲାଗି ଲାଗ୍ବା, ତାପରେ ରୋଷ୍ଟ ଭିଡ଼ିଓ ବି ଆସିଯିବା କ୍ରେଜି ବୟ ଦେବ ଅଫିସିଆଲ୍ ଚ୍ୟାନେଲ୍ ନେ। ତ ଏତ୍କି ଏକା। ଆରୁ ଇନେ ଏକା ମୁଇଁ ସବୁ ଭିଡ଼ିଓ ବନାସି ଗାଇଜ୍, ଆରୁ ଇଟା ଭଲ୍ ଲାଗ୍ସି ମୋକେ ଇ ଜାଗା, ହେଥିର୍ ଲାଗି ଯାହା ବି ସବୁ ମୋର୍ ଫ୍ରି ଟାଇମ୍ ଆସିଲେ ମୁଇଁ ଇନେ ଏକା ଆଏସି, ଆରୁ ତମମାନଙ୍କର ପାଖେ ସେୟାର କରସି, କି ଯାହା ବି ସେ ସବୁ ଉପର ବାଲା ପାଖେ ସେୟାର କରସି। ଆର୍ କାଣା କହେବି, ଆଜିର୍ ଭିଡ଼ିଓରେ ଏତ୍କି ଏକା ଥିଲା। ବାସ୍ ବସିଥିଲି ବସିଥିଲି ବୋର୍ ଲାଗଲା ତ ଭାବଲି ଯେ ନାଇଁ, ଗୋଟେ ଭ୍ଲଗ୍ ବନେଇ ଦଉଁ, ଯେନ୍ତା ଯେ ଲୋକମାନେ ବି ଦେଖବେ ଆର୍ କେନ୍ତା କାଣା ରୋଷ୍ଟ ଭିଡ଼ିଓ ଚାଲିଛି ସେଟା ମାନେ ଜାନବେ। ତ ବହୁତ ପ୍ରୋବ୍ଲେମ୍ ଚାଲିଛି ଗାଇଜ୍, ଫେର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ଟିକେ ରିଚ୍ ଡାଉନ୍ ହେଇଯାଇଛି, କେନ୍ତା କାଣା ହେଲା ଯେ। ତ ଦେଖୁଁ କେନ୍ତା କର୍ମା, ମେହନତ କରି କରି ଆଗେ ଆଗା। ଗୋଟେ ଛୋଟିଆ ଚ୍ୟାନେଲ୍, ଏନ୍ତା ଛୋଟିଆ ଚ୍ୟାନେଲ୍ ଯେନ୍ଟା କି ଷ୍ଟାର୍ଟିଂରୁ ଏକା ଏନ୍ତା ଗାଁଡ଼ ମୋଡ଼ ଘଷି ଘଷି ଯିବ ବେଲେ ସେ ଚ୍ୟାନେଲ୍ ବଡ଼ ହେବା। ତ ହେନ୍ତି ଏକା ମେହନତ କର୍ମା, କେନ୍ତା କାଣା ହଉଛେ ମୁଇଁ ତମମାନକେ ସବୁ ସେୟାର କରବି। ବାକି ଆର୍ 2 ଦିନ ୱେଟ୍ କର। ଆଜି ଯିବି, ସ୍କ୍ରିପ୍ଟ ଲେଖିଦେବି ବେଲେ କାଲକେ ଭିଡ଼ିଓ ଫିଡ଼ିଓ ବନାଲେ ଆର୍ 2 ଦିନ ଏଡିଟ୍ କରବାକେ ଲାଗ୍ବା। ତାପରେ ରୋଷ୍ଟ ଭିଡ଼ିଓ ଆସିଯିବା କ୍ରେଜି ବୟ ଦେବ ଅଫିସିଆଲ୍ ଚ୍ୟାନେଲ୍ ନେ। ତ ଏତ୍କି ଏକା ଥିଲା ଆଜିର୍ ଭିଡ଼ିଓ ନେ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓ ଗୋଟେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ ନୋଟିଫିକେସନ୍ ଅଲ୍ ନେ କରିଦିଅ, ଯେନ୍ତା ଯେ ଯେବେ ବି ନେକ୍ସଟ ଭ୍ଲଗ୍ ଆନବି ତମମାନଙ୍କର ପାଖେ ଆଗେ ପହଞ୍ଚି ପାରବା। ବାକି ଇ ଭିଡ଼ିଓର ଡିସ୍କ୍ରିପସନ୍ରେ କ୍ରେଜି ବୟ ଦେବ ଅଫିସିଆଲ୍ର ଲିଙ୍କ୍ ଦେଇଦେବି, ସେନେ ବି ଯିବ, ତମମାନେ ସବସ୍କ୍ରାଇବ୍ କରିନେବ। ଇନଷ୍ଟାଗ୍ରାମ ଆଇଡିର ବି ଲିଙ୍କ୍ ଦେଇଦେବି। ତ ଏତ୍କି, ମିଲମା ଗୋଟେ ଫ୍ରେଶ୍ ଭ୍ଲଗ୍ରେ। ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। Love you all.